हेलो गाइस, आप सभी को और एक न्यू वीडियो में स्वागत। ଆର୍ ଗୁଟେ ନୂଆ ଭିଡିଓରେ ସ୍ୱାଗତ। ଆରୁ ଆଜି ଆମର୍ ଗାଁରେ ଭୋଟ ହଉଛେ, 20 ତାରିଖ। ଦେଖମା ଯୋଉ ଭୋଟର, ଦେଖୁଥିବେ ଆମର୍ ତଲପଡ଼ା ଏଇଟା। ଚାଲନୁ ଆମେ ତଲପଡ଼ା। ଏଟା ହଉଛେ ଆମର୍ ତଲପଡ଼ା। ଆଉରୁ ଭୋଟର ଦେଖୁଥିବେ ପୋଷ୍ଟର ମାନେ ବି ଛପା ହେଇଛେ, ବ୍ୟାନର ମାନେ ବି ଛପା ହେଇଛେ। ଆଗକେ ଦେଖଉଛେ। ଲୋକମାନେ ବି କେନ୍ତା ବସିଛନ୍ ଦେଖୁଥିବେ ତରା ତରାନେ। ଆଗକେ ଚାଲଲି, ଦେଖଉଛେ। ତଲପଡ଼ା ଦେଖୁଥିବେ, ଏଇଟା ଭୋଟ ଦେଇଯିବାର ଲାଗି ହିଁ ବସିଛନ୍ ସମସ୍ତେ। ସବେ ତୟାରୀ ହଉଛନ୍, ଏଇଟା ଭୋଟ ଦେଇଯିବେ। ଆରୁ ତଲପଡ଼ାରେ ଯେତେ ସମସ୍ତେ ଦେଖୁଛନ୍, ପିଣ୍ଡା ପିଣ୍ଡାରେ ବସିଛନ୍। ଲଲକୁଆଁ ପୁରା ସମସ୍ତଙ୍କର କାଥି କାଥି ନା ପୋଷ୍ଟର ମାନେ ବି ଛପା ହେଇଛେ, ଦେଖୁଥିବେ। ତଲପଡ଼ା ଟର୍ନିଂ। ପୁରା ସମସ୍ତେ ଦେଖୁଛନ୍, ପୁରା ତୟାରୀ ହେଇକିନି ପୁରା ରେଡି ହେଇଯାଇଛନ୍ ଭୋଟର ଲାଗି। କାଣା ବାବା, ଭୋଟ ଦେଇଯିବ କେଁ? ହଁ, ଯିମୁ ବାବା। ଇଟା ଆମର୍ ବବାଟେ, ଇଟା ଭୋଟ ଦେଇଯିବାର ଲାଗି ଦେଖୁଛନ୍, ଚଷମା ବି ଖରା ବି ହଉଛେ ବହୁତଟେ। ହଁ। ଭୋଟ ଦେଇଯିବେ ତ? ହଁ, ହଁ। ଭୋଟ ଦେଇଯିବ ବବା? ହଁ, ଯିମୁ। ଠିକ୍ ଅଛେ, ଯିବେ। ଗାଇସ୍, ଦେଖୁଛ ଏଇଟା ଆମର୍ ଭାବି ନି କେଁ, ଖୁରିକିନା ଜଲଦି ଜଲଦି ମାଜି ଦେସି ବୋଲଛନ୍। କାଁ ଲାଗି ବୋଇଲେ ଭୋଟ ଦେଇଯିବେ ତ। ଆଉ ସେଟା ମୋର୍ ଭାଉଜ ବସିଛନ୍, ମଝିଟା ମୋର୍ ନାନା, ସେ ସାଇଡ୍‌ରେ ମୋର୍ ଦାଦା। ଭୋଟ ଦେଇଯିମା ତ ଭାବି? ଯିମା? ଠିକ୍ ଅଛେ, ଯିମା କହୁଛନ୍। ଠିକ୍ ଅଛେ। ଆଉ ଦେଇକରି ଆସିଲେ ନ ହୋ। ଦେଇକରି ଆସିଲେ ନ ପରେ ମୁନ୍ନା। ଆଗକେ ଦେଖୁନ୍। ଆମର୍ ମେନ୍ ଟର୍ନିଂ, ଯେନ୍ଟା କି ମନ୍ଦିରରୁ କାଟଲେ, ଦେଖୁଥିବେ ବ୍ୟାନର ମାନେ ଲାଗିଛେ ଟର୍ନିଂରେ। ଆଉ ମଣ୍ଡପ ପହଞ୍ଚିମା। ଇ ରାସ୍ତାରେ ହିଁ ଏଇଟା ଆମେ ଆମର୍ ମେନ୍ ରୋଡ୍‌କେ ପହଞ୍ଚିମା। ଏଇଟା ଆମର୍ ମଣ୍ଡପ। ଗାଇସ୍, ଏଇଟା ମଣ୍ଡପ। ମଣ୍ଡପର ପାଖେ ଏଇଟା ଲୋକମାନେ ବି ବସିଛନ୍, ଟିକେ ଦେଖମା। ଦେଖୁଥିବେ। କାଣା କାକା, ଭୋଟ ଦେଇକରି ଆସଲନ କେଁ? ହଁ, ଭୋଟ ଦେଇକରି ଇହାଦେ ଆସଲି। ଭୋଟ ଦେଇକରି ପଲେଇ ଆସଲେନ ବୋଧେ? ଭିଡ଼ ବି ହେଇଛେ। ଭିଡ଼ ବି କେନ୍ତା ଲାଗି ରହିଛେ ଟିକେ କହୁନ୍। ଭିଡ଼ ବି ବନା ଭିଡ଼ ଅଛେ। ବହୁତ ଭିଡ଼ ଅଛନ୍। ଦେଖମା ଆଗକେ। ଆଉ ଦେଖୁଥିବେ ରାସ୍ତାରେ ବି କେନ୍ତା ଭିଡ଼, ଲୋକମାନଙ୍କର ଯା ଆସ ଚାଲିଛେ। ଆଗକେ ଦେଖୁନ୍। କାଣା ବାବା, ଭୋଟ ଦେଇନି ଯିବା ତାହେଲେ କେଁ? କାଁ କରବ, ହେ, ଆରେ, ଲଦି ନେବା। ଓହୋ, ଆସଲେ ଲଦି ନେବେ କେଁ? ଯାଇ ନି ପାରନ୍ ତ ଆସଲେ ଲଦି ନେବେ କହୁଛନ୍, ଆସଲେ ଯିବେ ଆରୁ। ଆଗକେ ଚାଲୁନ୍ ଦେଖମା। କେ ଭେଟି ପଡ଼ିଛନ୍, ଯେନ୍ଟା କି ବହୁତ ଦିନୁ ଭେଟିଥିଲି। ଦେଖୁଥିବେ, ଆଜି ଭୋଟର ଟାଇମରେ ହିଁ ପହଞ୍ଚି ଆସିଛନ୍। ଦେଖୁଥିବେ, ବ୍ୟାନର ମାନେ ବି ଲାଗିଛେ ପୁରା ହର କାଥି କାଥିରେ। କାଥି ମାନକୁ ବି କେନ୍ତା କଲରରେ ଲେଖା ହେଇଛେ ଚିହ୍ନ ମାନେ। ଭୋଟ ଦେଇକରି ପଲେଇ ଆସଲାନ ଆମର ଏଇଠି ଦେଖୁଛ କେନି ଏଇଟା। ଏଇଟା ନାନୀଟେ ବି ଆସିଛନ୍। କାଣା ନାନୀ, ଭୋଟ ଦେଇକରି ପଲେଇ ଆସଲାନ କେ? ଭୋଟ ଦେଲୁଁ ଯେ। ହଁ, ଠିକ୍ ଅଛେ, ଭୋଟ ଦେଇକରି ପଲେଇ ଆସଲାନ କହୁଛନ୍। ଆର୍ ଲୋକ୍ ଚାଲୁଛନ୍ ବି, ଆଗକେ ଯାଉଛନ୍। କାକାଟେ ବାଇକରେ ଟିକେ ବସ ବୋଇଲେ, ବସିକରି ଏଇଟା ଚାଲନୁ ଆମେ ଆରୁ। ଜଲଦି ଟିକେ ପହଞ୍ଚିଲେ ତ ଦେଖମା ଫେର୍ ଜାଗା ନା। ଯେନ୍ଟା କି ଆମର୍ ଛକ୍, ଚାଉଲମାଞ୍ଜି ଛକ୍ ପହଞ୍ଚିନା। ପହଞ୍ଚିବ ନା, ଛକ୍ ଏଇଟା। ଆର୍ ଭୋଟ ଦେବାର୍ ଲାଗି ପୁରା ବହୁତଟେ ଲୋକ୍ ପୁରା ବସିଛନ୍ ନା, ଦେଖୁଥିବେ। ଗାଡ଼ି ମାନେ ବି ବହୁତଟେ ଅଛେ। ଲୋକଙ୍କର ଭିଡ଼ ଲାଗି ରହିଛେ। ଆଗକେ ଦେଖିମା। ଏଟା ଛକ୍। ଆଉ ଏଇଟା ବସିଛନ୍। କୁରିଆ ଭିତରେ ଗୁଟେ ନେ ପଚରାମା। କାଣା ଦାଦା, ଭୋଟ କେନ୍ତା ଚାଲିଛେ? ଭୋଟ ବଢିଆ ଚାଲିଛେ। ଟିକେ କିଛି କହୁନ୍। କାଣା କହେମା, ଭୋଟ ତ ଆସିଛେ, ଏଇଟା ଗୁଟେ ପର୍ବ, ଗଣପର୍ବ ହେ। ହଁ, ହଁ। ଦେଶର ନାଗରିକର କର୍ତ୍ତବ୍ୟ ହଉଛେ ଭୋଟ ଦେବାରଟା। ହଁ ଦା। ଆଉ ଏନ୍ତା ମୌକା 5 ବର୍ଷେ ଥରେ ମିଲସି। ହଁ, ହଁ। ଆରୁ ଆମର୍ ଜୀବନ ବାଞ୍ଚିଥିବା ବଏଲେ ଆସବା ଇଲେକ୍ସନରେ ଫେର୍ ଭେଟ୍ ହେମା ଆରୁ ଆମେ ଏମଏଲଏ ଏମପି ବାଛମା। ଏମଏଲଏ ଏମପି ବାଛବାରଟା ତ ଆମର୍ ହଁ, ହଁ। ନାଗରିକ ମାନକେ ଅଧିକାର ଦେଇଛନ୍ ଡକ୍ଟର ଆମ୍ବେଦକର। ହଁ। ସେଥିର ଲାଗି ଆଜ୍ ଇନ ଠୁଲ ହେଇଛୁଁ ଆର୍ ଅପେକ୍ଷା କରିଛୁଁ। ଆରେ ସନ୍ଧ୍ୟା ତକ୍ ଯେତେ ଟାଇମ ବି ହଉ, ଆମେ ଅପେକ୍ଷା କରମୁ। ଆରୁ ଏଇ ଭୋଟ, ଏଇ ଗଣପର୍ବକେ ଆମେ ଗ୍ରହଣ କରମୁ ବୋଲିକରି ମୁଇଁ କହୁଛେଁ। ଧନ୍ୟବାଦ ଦାଦା, ବହୁତ ଭଲ ଲାଗଲା, ଯାହା ହେଲେ ବି ଭଲ କଥାଟେ କହିଲେ। ଆଗକେ ଦେଖୁନ୍, ଆମର ସ୍କୁଲରେ ହିଁ ଏଇଟା ଭୋଟ ହେବା। ବାସ୍, କେନ୍ତା ହଉଛେ ଟିକେ କହୁନ୍। ବଢିଆ ହଉଛେ, ସବେ ଲୋକ ଆସିଛନ୍। ହଁ, ହଁ। ଆଉ ଶାନ୍ତି ଶୃଙ୍ଖଳା ଥି ଭୋଟ ହଉଛେ, କିଛି ଅସୁବିଧା ନାଇଁ ହେବା। ଭଲ। ଆଉ ଭଲ ହଉଛେ, ଆଉ ଏନ୍ତା ହେଇକରି ଆମରଟା ଭୋଟ ହେବା ବୋଲିକରି ଆଜି ଆମେ ଏଇଟା ସମସ୍ତେ ବିଶ୍ୱାସ କରୁଛୁଁ, ଏଇ ଜାଗାରେ ବସିଛୁଁ। ଭଲ ହେ, ଭଲ ହେ, ଯାହା ହେଲେ ବି ଶାନ୍ତି ଶୃଙ୍ଖଳାରେ ହେଲେ ଭଲ କଥା ହେ। ଦେଖୁଥିବେ, ସ୍କୁଲ ଗେଟ୍ ସାମନାରେ ଏଇଟା ଅଛନ୍ ସବୁ ବାଇକ୍ ମନକେ। ବସିଛନ୍ ସମସ୍ତେ। ଆଜ୍ଞା, ନିଅ ତ ପଚରାଉନ୍। ପାଏନ୍ ଛତର ବି ଅଛେ ସାମନାରେ, ଦେଖୁଥିବେ। ମଠିଆରେ ପାଏନ୍। ଗାଇସ୍, ଗେଟ୍ ସ୍କୁଲର। ଆର୍ ବ୍ୟାକ୍ କ୍ୟାମେରାରେ ଦେଖଉଛେଁ ଦୋସ୍ତ। ଏବେ ଭିତରକେ ପଶମା, ବ୍ୟାକ୍ କ୍ୟାମେରାରେ ଦେଖଉଛେଁ। ତ ଗାଇସ୍, ସଖୀ ମତଦାନ କେନ୍ଦ୍ର, ହ୍ୟାପି ଭୋଟର, ବୁଥ ନାମ ପ୍ରକଳ୍ପ ଉଚ୍ଚ ପ୍ରାଥମିକ ବିଦ୍ୟାଳୟ ଚାଲବାଞ୍ଜି, ତାରିଖ 74, ପାଟନାଗଡ଼ ନିର୍ବାଚନ ମଣ୍ଡଳୀ, ଜିଲ୍ଲା ବଲାଙ୍ଗୀର। ସ୍ୱାଗତ, ସ୍ୱାଗତମ। ନିର୍ବାଚନ ପର୍ବ, ଦେଶର ଗର୍ବ, ସାଧାରଣ ନିର୍ବାଚନ 2024, ଜିଲ୍ଲା ନିର୍ବାଚନ ଅଧିକାରୀ, ବଲାଙ୍ଗୀର। ଏବେ ଗନା ପିଙ୍କ ବୁଥ, ଯେନ୍ଟା କି ଦେଖିଲେ ଏବେ ପିଙ୍କ ଗେଟ୍, ପିଙ୍କ କଲର ବି ଲାଗିଛେ। କିଏ ଦେଖୁଥିବେ। ମମତା, ମୁଁ କରିବି ନିଶ୍ଚୟ। ଜିଲ୍ଲା ନିର୍ବାଚନ ଅଧିକାରୀ, ବଲାଙ୍ଗୀର। କାଣା ଭଞ୍ଜା, ଭୋଟ ଦେଇ ଆସିଛ କାଁ? ଏଟା ହଉଛନ୍ ମୋର୍ ଭାଉଜ, ଦେଖୁନ୍, ଭୋଟ ଦେଇ ଆସିଥିଲେ, ଯେନ୍ଟା କି ହାତରେ ଦିଆ ହେଇଛେ, ଦେଖୁଥିବେ, ମୋତି ଦେଖୁଥିବେ, ମତଦାନ ଦେଇଗଲାନ ଭାବି ଆମକୁ। ତମେ ତ ଇହାଦେ ନି ପେଣ୍ଡିଂ ଫେଣ୍ଡିଂ ହେଇକରି ଆସିଛ। ମୁଇଁ ଶିଖିନି ଆରୁ ନି କରି ପିନ୍ଧ ଭଲସେ। ଓହୋ, ହେନ୍ତା ଆଜ୍ଞା। ଚାଲ ନା, ଇହାଦେ ବୋଇଲେ। କେତେ ଥର ପୁରି ହେବ ଦେଖ, ପାରେ। I am a proud voter. ଦେଖୁଥିବେ, ବ୍ୟାକ୍ କ୍ୟାମେରାରେ ଦେଖଉଛେଁ। I am a proud voter. ଦେଖୁଥିବେ, ମୁଁ ମତଦାନ କରିଥିବା ନିଜକୁ ଗର୍ବିତ ମନେ କରୁଛି। 20 ମଇ, ବଲାଙ୍ଗୀର ନିର୍ବାଚନ ପର୍ବ, ଦେଶର ଗର୍ବ। ନିର୍ବାଚନ ଅଧିକାରୀ, ବଲାଙ୍ଗୀର। ବହୁତ ସୁନ୍ଦର ଲାଗୁଛି। ମତଦାନ ମୁଁ କରିବି ନିଶ୍ଚୟ। ସମ୍ବଲପୁରୀ ଦେଖୁଥିବେ। ଭୋଟର ମାନଙ୍କର ଭିଡ଼ ଲାଗି ରହିଛେ। ଗାଇସ୍, ବେଙ୍ଗଲୋରର ସିନ୍, ଗୁରାଡ଼ି ଗେଟ୍ ଦେଖୁଥିବେ। ଦେଖା, ଭଲସେ ଟିକେ ଦେଖା, ଇହାଚିନି ଭିଡିଓ ଦେଖା ହଉଛେ, ଦେଖୁଥିବେ। ଏତେ ଦୂର ହିଁ ସେ ମୋର୍ ସାଙ୍ଗ ଦେଖୁଛେ, ଦେଖୁଛୁ ତ? ଦେଖା ଟିକେ, ସାଇଡ୍ କେ ଟିକେ ଦେଖା। ତୋର ଫେସ୍ କେ ଟିକେ ବି ଦେଖା ତ। ହ୍ୟାଲୋ, ତୋର ଫେସ୍ କେ ବି ଟିକେ ଦେଖା। ତୋର ଚେହେରା କେ ଟିକେ ଦେଖା ବୋଲଛେଁ, ଲୋକ୍ ଦେଖବେ କି ନାଇଁ ଜାନବେ। ବେଙ୍ଗାଲୋରରୁ ଏଟା କଣ୍ଟାକ୍ଟ କରିଛନ୍। ଦେଖା, ଭଲସେ ଦେଖା, ହଁ। ହ୍ୟାଲୋ ଗାଇସ୍, ଇଟା ହଉଛେ ମୋର୍ ସାଙ୍ଗ ଯେନ୍ଟା କି ବେଙ୍ଗାଲୋରରେ ଅଛେ, ଆଉ ଦେଖଉଛେ ସେ ଏ ଭୋଟର ଆମର୍ ସଖୀ ମତାମତ କେନ୍ଦ୍ର। ଦେଖୁଥିବେ, ସେ ଗେଟ୍ ଉପରକେ ଯାଇକରି ହିଁ ଦେଖୁଛେ, ଆମର ଯେନ୍ଟା କି ଭୋଟର ଗେଟ୍। ଦେଖା ଭଲସେ ଟିକେ। ମୁଇଁ ଗଲି, ତାରପରେ ତୁଇ ଗଲୁ। ଦେଖୁଥିବେ, ବେଙ୍ଗାଲୋରରୁ ହିଁ ସେ ଦେଖୁଛେ ଆମର ଇ ଭୋଟ କେ। ଭୋଟ ସିନା ଦେଇ ଆସି ନି ପାରେ, ଲେକିନ ଦେଖବାର୍ ଲାଗି ତାର ବହୁତ ଇଚ୍ଛା ଅଛେ। ଲାଇନ୍ ବିଲ୍ ବାଲିଆ। ଅନୁମାନ କରୁ ଲୋକ ଜାଣବା। ହଁ, ବାସ୍ ହେଲା। ଇନ ଥଣ୍ଡା ଦିଆ ହଉଛେ, ଦେଖୁଥିବେ ଭୋଟର ମାନକୁ। ଏସିସି ବ୍ୟାଙ୍କ ତରଫରୁ ଥଣ୍ଡା ଦିଆ ହଉଛେ। ଆଜ୍ଞା ମାନେ ଆସିକରି ଇନ ଥଣ୍ଡା ଦଉଛନ୍। ଫ୍ରୁଟି କେଁ? ଫ୍ରୁଟି ଦଉଛନ୍। ଫ୍ରୁଟି ଦଉଛନ୍, ଫ୍ରୁଟି। ଟିକେ ପିଇ ପୁଆ ଟିକେ ଦେଖନୁ। ହଁ, ପିଇ କରି ଦେଖ ଟିକେ। କେନ୍ତା ଲାଗୁଛେ ଯେ? ଏ ହ୍ୟାଲୋ ଗାଇସ୍, ଗାଇସ୍, ଦେଖୁଥିବେ, ଏସିସି ବ୍ୟାଙ୍କ ତରଫରୁ ଆମକୁ ଯେନ୍ଟା କି ଫ୍ରୁଟି ଦିଆ ହଉଛେ। ହ୍ୟାଲୋ ଗାଇସ୍, ଦେଖୁନ୍, ଫ୍ରୁଟି ଦଉଛନ୍ ଆଜ୍ଞା ମାନେ ଏସିସି ବ୍ୟାଙ୍କ ତରଫରୁ, ଦେଖୁଥିବେ। ଆଉ ଦେଖୁଥିବେ ଭୋଟର ମାନକୁ ଆସୁଛନ୍, ଯେନ୍ଟା କି ବୁଢ଼ା ବୁଢ଼ୀ ମାନକୁ ବି ବହୁତଟେ ଆନିକିରି ଆସୁଛନ୍। ଦେଖୁଥିବେ, ଆନିକିରି ଆସୁଛନ୍, ଯେନ୍ମାନେ କି ଭୋଟ ମାନେ ଦେଇ ନି ପାରନ୍, ସେମାନଙ୍କୁ ଇ ଛୋଟ ଠେଲା ଗାଡ଼ିରେ ଆନିକିରି ଆସୁଛନ୍, ଦେଖୁଥିବେ। ଏ ନନିଟା ମାଗିଆ ନ ଥା ନରେ। ଏ 50 ଗୁଟେ ନନିଟା ମାଗିଆ ନ ଥା। ଫ୍ରୁଟି ବି ଦଉଛନ୍, ଦେଖୁଥିବେ। ଝଲକ ଟିକେ ଟିକେ ଦେଖେଇ ଦଉଛେଁ ଦୋସ୍ତ, ଦେଖୁଥିବେ ବସିଛନ୍ ସମସ୍ତେ। ଟିକେ କମିଗଲାନ ଲୋକଙ୍କର ଭିଡ଼ ତ।